ମୋର୍ ନାଁ ରୀତାଞ୍ଜଳି କୁମ୍ଭାର। କେନୁ ଆସିଛ? ବାଦିଘରରୁ। ଆଜି କାଁ ହେଲା ଥାନାକେ ଆସିଲ? ଆଜି ଥାନାକେ ଆସବାର ମତଲବ ହଉଛେ, ଝି ବହେନ ଗାଦି ଗଲା, ତାର୍ ବାପା ସର୍ଜନ ବାଘ ଯେନ୍ ଅଛେ ବଏଲେ ଚୁଟି ଘିଚୁଛେ ଆରୁ ଇଟା କରୁଛେ ବଏଲେ, ସେ ଲୁକି ଦେଲା ବଏଲେ ବିବେକ ବାଘକେ ଯେତେବେଲେ କହେନୁ ନିକେଁ, ସେ ଗୁଣ୍ଡା ଡାକି କରି ଆମକେ ପିଟା ମରା କରି କରି ଆମକେ ହୁଡ଼ା କୁଦା କରୁଛେ। ଆମେ ଝି ବହ ଥିନୁ, ଆମର୍ ଜେନ୍ଟସ ମାନେ ନାଇଁ ଥାଇ। ଆରୁ ସେ ବେଇଜ୍ଜତି ଟୁଣ୍ କରୁଛେ, ଆରୁ ପୁରା ସାର୍ଟ ଗେଞ୍ଜି ଖୁଲି କରି ଗୁଣ୍ଡା ଡକଉଛେ, ଆରୁ ଆମକେ ଇଟା କରୁଛେ, ଆର୍ ଗଣା ଗଣା ବୋଲି କରି ଆମର୍ ସମାଜକେ ଆଟାଚ୍ କରୁଛେ, ଆମର୍ ଗଣା ସମାଜକେ ସେ ବଦନାମ ଦଉଛେ। ଯେ ଆମକେ ନାରୀ ମାନକେ ସୁରକ୍ଷା ମିଲୁ, ଆର୍ ଇ ପୁଅ ମାନେ, ଯେନ୍ ଯେନ୍ ପୁଅ ମାନେ ଜିତିଲେ, ଏମାନକେ ସଜା ଦିଆ ହଉ, ଉର୍ଦ୍ଧ୍ୱ ଦଣ୍ଡ ଦିଆଯାଉ, ଆମର୍ କଥା ଦାବି ହଉ। ତାକର୍ ନାଁ ମାନେ ଟିକେ କହ। ବିବେକ ବାଘ, ସର୍ଜନ ବାଘ, ବବଲୁ ବାଘ, ଲିପୁନ ବାଘ, ସିପୁନ ବାଘ। ସେମାନେ କେନ୍ ଗ୍ରାମ? ବାଦିଘରରୁ। ଇ ପିଲାମାନେ ଡକେଇଛନ୍, ଟାଉନର ପିଲାମାନକେ ବି ଡକେଇଛନ୍। 20-22ଟା ପିଲା ଯାଇଥିଲେ ସବ୍, ହାତ ମାନକେ କାଣା କାଣା ମାନେ ଗୁରେଇ ହେଇଥିଲେ, ଆମେ ଜାନି। ଲାଷ୍ଟକେ ଜୁହାର କଲି, ଏ ବୁଆ ମାନେ ଫିରି ଯ ବୋଲିକେ ଯେତେବେଲେ କହବାରୁ ନିକା ସେମାନେ ପୁରା ନଦୀ ଆସୁଥିଲେ ଯେ ଅଲଗା ଲୋକମାନେ ଛଡ଼େଇ କରି ନେଇଗଲୁ। କାଣା ସାଧା ତମର ନିକେ ଗାଳି ଲାଗୁଥିଲେ କି କିଛି ହତିଆର ଫତିଆର ବି ରଖିଥିଲେ? ନାଇଁ, ହାତ ମାନକେ ଏନ୍ତା ଘରିଥିଲେ, ଏନ୍ତା ମାନେ ଗୁରେଇଥିଲେ, କାଣା ମାନେ, କପଡ଼ା ମାନେ ଗୁରେଇଥିଲେ ହାତ ମାନକେ। ହତିଆର ମାନେ ଲୁକେଇଥିଲେ? ଆରୁ ସାନ ଇଆଡ଼କେ ମୋର୍ ମା ଯେତେବେଲେ ସାନ ସୁନା ବାହାରିଲେ, କାଁ କର ଯିବ କେ ମୋର୍ ଏନ୍ତା କରୁଛ ବୋଲିକରି କହେଲା, ତୁଇ କିଏ ରେ ବୋଲିକରି ବୁଢ଼ୀ ବୋଲିକରି ମୋର୍ ମାକେ ହପକେ ଦେଇଛନ୍। ମୋର୍ ମା ଆଣ୍ଠୁଟା ଫାଟି ଯାଇଛେ, ଆର୍ ମୋର୍ ମା ଦେହ ପୀଡ଼ା ହଉଛେ। ମାରପିଟ କରମୁ କହୁଥିଲେ? ହଁ, ମାରିଦେମୁ ବୋଲୁଛନ୍, ଗଣା ମାନକେ ହିଁ ମାରିଦେମୁ, ଆର୍ ତମର୍ ଦୁକାନ ଫୁକାନ ଯାହା ଅଛି ଘର ଦାନ ସବୁ ଆଙ୍କି ଦେମୁ ବୋଲୁଛନ୍। ଘର ପୁରା କିନ୍ଦ୍ରି କରି ପଲେଇ ଆଇଛୁ। ଆମେ ଝି ବହ ମାନେ ଥିନୁ, ଜେନ୍ଟସ ମାନେ ନାଇଁ ଥାଇ। ଆପଣଙ୍କ ପରିଚୟ? ମୋର୍ ନାଁ ହରିରାମ ହରପାଲ ଆଜ୍ଞା, ମୁଇଁ ବାଦିଘରରୁ ଆଇଛେଁ। ଆଜି ସଦର ଥାନା ଦ୍ୱାରସ୍ଥ ହେଇଛନ୍। ଆଜ୍ଞା। ଘଟଣାଟା କାଣା ହେଇଛି, କାଏଁ ଲାଗି ଆଇଛନ୍? ଘଟଣା ବେଲେ ଆଜ୍ଞା, ଯେତେବେଲେ ଝିଅ ବହିଣୀ ମାନେ ନୂଆ ବନ୍ଧକେ ଗାଧି ଯାଉଥିଲେ, ଆମର୍ ଗାଁରେ ଗୁଟେ ନୂଆ ବନ୍ଧ ବୋଲି ବନ୍ଧଟେ ଅଛେ, ଗାଧି ଯାଉଥିଲେ, ଇମାନେ କାଣା କରୁଛନ୍ ଆଜ୍ଞା, ଝିଅ ବହିଣୀ ମାନଙ୍କୁ ବହୁତ ପ୍ରକାର ଅଶ୍ଳୀଳ ଭାଷା, ବାଲ୍ ଘିଚାଘୁଚି କରୁଛନ୍, ଗାଲ୍କେ ଟୁମଡ଼ା ହତଲା କରୁଛନ୍। ତାରପରେ ଇ ଜିନିଷ୍ ଯେତେବେଲେ ଘଟଣାଟା ହେଇଗଲା, ମାନେ ଗାଁରେ ଗୁଟେ ଝାମେଲା ସୃଷ୍ଟି ହେଲା। ସେ ଝାମେଲା ସୃଷ୍ଟି ହେଲାରୁ ସେମାନେ କାଣା କଲେ, ସେମାନକୁ ଯେତେବେଲେ ମନା ଦୁଗା କଲେ, ସେମାନେ କାଣା କରୁଛନ୍, ବଲାଙ୍ଗୀରରୁ 10-15ଟା ଗୁଣ୍ଡା ଆନିକରି ଘରେ ଲୋକମାନେ ନେଇ ଥିଲା ଟାଇମ୍କେ ଘରକେ ପଶି ଯାଇକରି ଝିଅମାନଙ୍କୁ ବିଭିନ୍ନ ପ୍ରକାର ଗାଲି ଗୁଲଜ କରିଛନ୍, ଗଣା ସମାଜ ଉପରେ କହିଛନ୍, ଗଣା ମାନଙ୍କୁ ପିଟା ମରା କର୍ମୁ ବୋଲିକରି କହିଛନ୍। ଆଉ ସବୁ ଆମେ ଡନ୍, ଆମକୁ କିଏ କରି ନି ପାରେ, ପୁଲିସ ବି ଆମକୁ କିଛି କରି ନି ପାରେ, ପୁଲିସକେ ବି ଦେଖିଲେ ପିଟମୁ ବୋଲିକରି କହୁଛନ୍ ଆଜ୍ଞା। ଏ ଘଟଣାଟା ମାନେ ଫାର୍ଷ୍ଟ ଟାଇମ୍ ଲାଗି ଆପଣଙ୍କର ଗାଁରେ କଲେ କି? ଇଟା ଫାର୍ଷ୍ଟ ଟାଇମ୍ ଲାଗି କରିଛନ୍ ଆଜ୍ଞା, ଫାର୍ଷ୍ଟ ଟାଇମ୍ ଲାଗି କରିଛନ୍ ଇଟା। ଆପଣ କାଣା ଚାହୁଁଛନ୍ ଆଜ୍ଞା? ଆମକୁ ନ୍ୟାୟ ଦରକାର ଆଜ୍ଞା। ଇମାନେ ଯେନ୍ ଡନ୍ ପାଲଟୁଛନ୍, ଇ ଯେନ୍ ଗାଁ ଗାଁରେ ଯେନ୍ ମାରଧର କରୁଛନ୍, ଲୋକକେ ଯେନ୍ ହାନମୁ ଠେସମୁ ବୋଲୁଛନ୍, ଘର ଘର ଯାଇକରି ଯେନ୍ ମାନେ ଅଶ୍ଳୀଳ ଭାଷାରେ ଯେନ୍ ଲେଡ଼ିସ୍ ମାନଙ୍କୁ ଯେନ୍ ଗାଲି ଗୁଲା ଦଉଛନ୍, ଇମାନଙ୍କର ଉପରେ କଡ଼ା ଆକ୍ସନ୍ ନେଲେ ଆମେ ଖୁସି ହେମୁ ଆଜ୍ଞା। କିଏ କିଏ ସମ୍ପୃକ୍ତ ଥିଲେ, କିଛି ସବକର ଡିଟେଲ୍ସ ଟିକେ କହିପାରିବେ? ଇଥି ଆଜ୍ଞା ସମ୍ପର୍କ ବେଲେ ମୁଇଁ ଖାଲି ତାକର ନାଁ ଜାନିଛେଁ, ଯେନ୍ଟା କି ତାର ମାନେ ଡକା ନାଁଟା ଗୁଟେ ବିବେକ ବୋଲସନ୍। ଇ ପିଲାଟା ବହୁତ ଦୁଷ୍ଟ। ତାରପରେ ଇ ପିଲାର ସାଙ୍ଗେ ଯେନ୍ ମାନେ ସାଙ୍ଗ ହେଇଛନ୍, ଲିପୁନ ବାଘ, ସିପୁନ ବାଘ, ତାରପରେ ତାର ବାପା ବି ମାଡ଼ ଲାଗି ଯାଉଛେ, ଯେନ୍ ଟିହଲୁ ବାଘ, ଇ ମାନେ ସବୁ ହଉଛନ୍ ବହୁତ ଦୁଷ୍କର୍ମ ଲୋକମାନେ ଆଜ୍ଞା, ଏମାନେ ସବୁ ମାଡ଼ ଲାଗି ଯାଇଥିଲେ ଆଜ୍ଞା। କାଣା? ମୋର୍ ନାଁ ସାନ ସୁନା। କେନ୍ ଗାଁରୁ ଆସିଛ? ବାଦିଘୁର। ଆଜି କାଁ ହେଲା ତମେ ଆସିଛ ଥାନାକୁ? ଆଜିର ଘଟଣା ହଉଛେ, ମୋର୍ ଝିଅର୍ ବାଲ୍ ଘିଚିଦେଲା ତାର୍ ବାପା। ଇଟା ସର୍ଜନ ବାରି, ବିବେକ ବାରିର ବାପା। ଯେ ମୋର୍ ଝିଅ ଆସିକରି ଘରେ କହେଲା, ମୋର୍ ମୁଡ଼ର୍ ବାଲ୍ ଘିଚି ଦଉଛେ, ଆର୍ ମତେ ଗାଲେ କୁଚା ଦେଖାଲା ସର୍ଜନ ବାଘ ବୋଲିକରି। ଯେ ତାର୍ପରେ ମୋର୍ ପୁଅ ଗଲା ସଞ୍ଜୀବ ସୁନାର ବଏଲା, ବିବେକ, ତୋର୍ ବୁଆ କାହିଁ ଗଲା, କାଁ ହେ ମୋର୍ ବହିନୀର୍ ମୁଡ଼ର୍ ବାଲ୍ ଘିଚୁଛେ ଗାଧି ଗଲା ବାଟେ? ମୁଇଁ ତାହାକେ ପଚରାମି ବଏଲାକେ, ତୁଇ ଗୁଟେ କିଏ ଯେ ପଚରାବୁ? ତୋତେ ପୁରା ମାରିଦେମୁ ବଏଲା। ଆର୍ ସେନ ହପକା ଦପକା। ଆର୍ ସେନ ହପକା ଦପକା କରିଛେ। ଆମେ ତ କେତେ ଆଜ୍ଞା ଥାଇନି, ଆମେ ବଲାଙ୍ଗୀର ଆସିଥିଲୁ। ଆର୍ ମୋର୍ ଘରକେ ଗୁଣ୍ଡା ଡକେଇ କରି ସେ ଯାଇଛନ୍। ଘରକେ ଗୁଣ୍ଡା ଡକେଇ କରି ଯାଇଛନ୍। ଆର୍ ତାର୍ପରେ ମୋର୍ ଘରକେ ବି ପଶିଛନ୍, ମୋର୍ ଝି ବହକେ ଘରୁ ବାହାର କରି ଦେଇଛନ୍, ଖେଦା କରିଛନ୍। ଆରୁ ମତେ ମୁଇଁ ବଏଲି, ଏ ବୁଆ ମାନେ, କାଁ ଏନ୍ତା ହଉଛେ, ଟିକେ ଶାନ୍ତି ମନେ ରୁହ ବଏଲି। ବେଲକେ ମତେ ଧରିକେ ପେଲଘେଇ ଦେଲେ। ଦେଖ, ଏଟା ମୋର୍ ଆଣ୍ଠୁ ବି ଫାଟି ଯାଇଛେ, ମୋର୍ ପଛଆଡ଼େ ସବୁ ଗୁଟେ ପିଛା ପୀଡ଼ା ହଉଛେ, ମୁଇଁ ଚାଲି ବି ନି ପାରବାର୍। କାଏଁଥିର୍ ଲାଗି ଘଟଣାଟା ଘଟିଥିଲା? ହେ କଥାର୍ ଲାଗି ଆଜ୍ଞା ଘଟଣା ଘଟିଛେ, ମୁଡ଼ର୍ ବାଲ୍ ଘିଚବାର୍। ନହେଲେ କିଛି କଥା ନି, ମୁଡ଼ର୍ ବାଲ୍ ଘିଚି ଦେବା। ଆର୍ ମୋର୍ ଝି କାଠି କୁଚା ଯେନ୍ ଗାଲେ ଦେଖାଲା ତାର୍ ବାପାଟା ବାରିକର, ଇ ବିବେକର, ବଏଲେ ସେ ସର୍ଜନ ବାଘ ଯେ ତାର୍ ବୁଆ, ତାର୍ ପୁଅକେ କହେଲା, ମୋର୍ ପୁଅ, ଯେ କାଁ ହେ ରେ ଭଞ୍ଜା, ତୋର୍ ପୁଅ ଏନ୍ତା ହଉଛି। ଆର୍ ମୋର୍ ଝି, ମୋର୍ ବହେନର୍ ମୁଡ଼ର୍ ବାଲ୍ ଘିଚୁଛି। ଇଟା ଭଲ୍ କଥା କାଁ ବୁଢ଼ା ମୁଁ? ବଲିକରି ମୋର୍ ପୁଅଟା କହେଲା, ତୁଇ ବେଶୀ ବକର୍ ବକର୍ ନି କର୍ ମନେ, ମତେ ଟେନସନ୍ ନି କର୍ ବଏଲା। ଆର୍ ବିବେକ ବାଘ କହେଲା ଇ କଥା। ଆର୍ ବିବେକ ବାଘ ବୋଲଛେ ଯେ, ତୁଇ ଯେନ୍ ତୋର୍ କଲେଜ ଛକେ ଦୁକାନ ଦେଲେ ବି ତୋତେ କାଟିକରି ଫିକି ଦେମୁ। ଗଣା ସମାଜକେ ଆମେ ଗଣା ସମାଜରୁ ତୋତେ ପୁରା ମାରିକରି ଫିକି ଦେମୁ। କେନ୍ତା ଦୁକାନ କାଟିଯିବି? ହଁ, ଜୀବନରେ ମାରିଦେମୁ ବୋଲିକରି ଇଟା କହିଛେ। ଶପଥ କରିଛନ୍, ମାଡ଼ ମାରି। ଆର୍ ଲିପୁନ ବାଘ ଯେନ୍ଟା ସେ ସବୁ।